ଗେଞ୍ଜି ଗେଞ୍ଜା। Hey guys, welcome back to my YouTube channel Sweety Rahul Vlogs. ଜୟ ମା ସମଲେଇ, ଜୁହାର। ତ ଆଜି ଆମର୍ ସାଙ୍ଗେ ବହୁତ ଜଣା ପରିଚିତ ଲୋକଟେ ଅଛନ୍, ଯେ କି ବହୁତ କମ ସମୟରେ ମାନେ କି ଲୋକମାନଙ୍କର ଭଲ ପାଇବାରକେ ଜିତି କରି ବହୁତ ଫେମସ୍ ହେଇ ପାରିଛନ୍। ତ ଚାଲୁନ୍ ଦେଖମା କିଏ ଅଛନ୍। ଆରେ ଦେଖି ଦେଖ, ଆମର ମିଟୁ ନିଲେ ଦାଦା। ଆଉ କେନ୍ତା ଅଛ? ଭଲ ଅଛ କେଁ? ବଢ଼ିଆ ଦିଶୁଛି। ହଁ, ଗୁରା ଦିଶୁନି। ତ ଦାଦା ଏଟା ସମ୍ବଲପୁରକେ ସୁଟିଂ ଲାଗି ଆସିଛନ୍, ତ ମୁଇଁ ମେସେଜ କରିକିରି ଏଟା ଦାଦାଙ୍କର ସାଙ୍ଗେ ମିଲବା ଲାଗି ଆସିଛେଁ। ଆଉ ଦାଦା ବହୁତ ଭଲ ଆନ୍, ମତେ ଦେଖିକିରି ବହୁତ ଜୋର ଖୁସି ଲାଗୁଛେ, ଦାଦାଙ୍କର ସାଙ୍ଗେ ମୁଇଁ ଆଜି ମିଲି ପାରିଛେଁ। ମତେ ବି ଭଲ ଲାଗଲା ମୋର୍ ବହେନକେ ଦେଖିକରି, ବାକି ମୋର୍ ବହେନ ମୋର୍ନୁ ବଡ଼ ଦିଶୁଛନ୍। ଖାଲି ଛୁଆ ଦିଶୁଛେ। ହଁ। ତାଙ୍କର ସାଙ୍ଗେ ଆଉ ଗୁଟେ ଦାଦା ଆସିଛନ୍। ଇଆଡ଼େ ଅଛନ୍, ହାଏ କରିଦିଅ ଦାଦା। ହାଏ। ତ ବହୁତ ଜୋର ଖୁସି ଲାଗୁଛେ, ମତେ କିଛି କହି ବି ନାଇଁ ପାରବାର୍, ଏତେ ଜୋର ଖୁସି ଲାଗୁଛେ ଯେ। ଆଉ ଦାଦା ଆସିଛନ୍ ଇ ଆମର୍ ସମ୍ବଲପୁରରେ ନିନେ କମେଡି କରବାର୍ ଲାଗି। ଯୋଗେଶ ଦାଦା ସାଙ୍ଗେ। ମୁଇଁ କହି ନାଇଁ ପାରବାର୍, ଖୁସି ଲାଗୁଛେ ଯେ ବିଲକୁଲ ବି। ଆଉ ଦାଦା କହେବେ ଦି ପଦ। କାଁ କହେମି? ଗୁଟେ ଫେମସ୍ ଡାୟଲଗଟେ କହିଦିଅ। ଆମେ କେଡ଼େ କେଡ଼େ ଲୋକ, ଆମକେ ଭୁସ୍କି ନାଇଁ ଦରକାର। ଏଠି ଉଠା ବୋଲଲେ ବି ସମ୍ଭଲାବ ନା। ଗେଞ୍ଜି ଗେଞ୍ଜା। ଜୋ ଜୋ। ବୁଝାବେ ତଲା। ହଁ, ହଁ। ତ ଦାଦା ଇନୁ 3 ଦିନ ତକ୍ ସୁଟିଂ କରବେ କହୁଛନ୍। ଆଉ ଲାଷ୍ଟ ଦିନ ଫେର୍ ନାଇଁ ତ ମିଟ୍ କରବାର ଚେଷ୍ଟା କରମୁ ଆମେ। ଆଉ ଆମର୍ ଘରକେ ନେମୁ, ଭଲସେ ଖସି ମାଂସ ଖୁଏଇକରି ପଠାମୁ ଦାଦା। ପୁରା ମୋଟା କରିକରି ଛାଡ଼ମୁ ଦାଦାଙ୍କୁ। ଖସି ମାଂସ ଖୁଆବେ ପୁରା। ମାଂସ ଖୁଆବେ, ମତେ ମୋଟା କରିକରି ପଠାବେ। ହଁ। ଏଇଟା ଆମେ ଭୀମ ଭୋଇ ପାର୍କ ନୁ ଠିଆ ହେଇଛୁ। କାଣା କରମା, ଦାଦାଙ୍କୁ ଠିଆ କରବାର ପଡୁଛେ, କାଏଁ କି ପାର୍କ ବନ୍ଦ ଅଛେ ଫିଲହାଲ। ଆଉ କାଣା କରମା, ଛାଇନ ଆମେ ଠିଆ ହେଇଛୁ ଗଛ ତଲେ। ଏଇଟା ଭିତରେ ଯାଇଥିତୁ, ବୁଲିଥିତୁ। ଆରେ ଆମର ଆଉ ଗୁଟେ ଦାଦା ବି ପଲେଇ ଆଇଲେନ। ଆମର ସପନ ଦାଦା ବି ପଲେଇ ଆସିଲେନ, ଆମର ଦାଦାଙ୍କୁ ଦେଖବାର ଲାଗି ଉତ୍ସାହିତ ହେଇକିରି। ସେମାନେ ବି କାଲି ଠାନୁ ସେ ଶୁଇ ନାଇଁ। ଯା ମୁଲୁର ମୁଲୁର ହସୁଛନ୍। ଆସ। ସେମାନେ ବି କେତେ ଦୂର ଦାଦା ଆସବାର ନାଇଁ ବିଲକୁଲ ପାସ୍‌କେ। ହଁ, ଦାଦା, ଆଉ ଗୁଟେ ହେଇଯାଉ ଡାୟଲଗଟେ। ମେରି ବୋଲ ବିସ୍କୁଟଟେ ଖାଏମି। ଆଦେ, ତାର ଡାୟଲଗ ବାଲା ଆଦେ। ଏ ଲଲିତା। ସବୁବେଲେ ଡାୟଲଗ କହୁଥିବା। ମେରି ବୋଲ ବିସ୍କୁଟ ଦରକାର ନାଇଁ ଭାଇ ରେ। ଆମର୍ ଘରେ ସେ ଭିଡିଓ ତ ଯେତେ ଦେଖିଲେ ବି ମନ୍ ନାଇଁ ପୁରବାର ବିଲକୁଲ ବି। ଆଉ ବାପା ତ ସବୁବେଲେ ଦେଖୁଥିସନ୍। ଆଉ ମୁଇଁ ମିଲମି ବୋଲି ବାପା ବି ନାଇଁ ଜାନି, ନାଇଁ ତ ଆସିଥିଲେ ଏତେ ଖୁସି ହେଇଥିଲେ ଯେ କହେବାର ସୀମା ନାଇଁ ନ ବିଲକୁଲ ବି। ତ ଭିଡିଓ ଭଲ୍ ଲାଗୁଛେ କେଁ? ଭିଡିଓ ଭଲ୍ ଲାଗୁଛେ ରେ ଲାଇକ୍ କରିଦେବେ ଆର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଉ ମୋର୍ ବହେନ ବଢ଼ିଆ ବଢ଼ିଆ ଭିଡିଓ ଆନୁଛନ୍, ଆନୁଛନ୍ ତ? ହଁ। ଆନୁଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଯେ ଜଲ୍ଦି ଜଲ୍ଦି ଭିଡିଓ ଆସବା। ଆର୍ ଆମର୍ ଭାଇ ଟିକେ ହସବାର ଦାଁତେ ରହେ। ହଁ। ସୁଟିଂ ସରଲେ ଯିମା ବୋଲି କହୁଛନ୍, ଏଛେନ୍‌କେ ଯାଇ ନୁହେଁ ବୋଲି କହୁଛନ୍। ଏଛେନ୍ ସୁଟିଂ ନୁହେଁ କରବାର୍, ଜଷ୍ଟ ଆସିଛନ୍ କାଲି ରାତି। କାଲି ରାତି 1 ବଜେ ଆସିଛନ୍ ଦାଦା, ଅସନିଦ୍ରା ହେଇଯାଇଛନ୍ ଟିକେ। ଝୁମରୁଛନ୍। ଝୁମରୁଛନ୍ ଦାଦା। ଆଉ ତ ଆମକୁ ଫାର୍ଷ୍ଟ ଟାଇମ୍ ମିଲିକରି ଦାଦା ସାଙ୍ଗେ ବହୁତ ଭଲ ଲାଗୁଛେ ପୁରା। ତାକର ସେ ଟିଙ୍ଗୁଡୁ ଟିଙ୍ଗୁଡୁ ଦୋସ୍ତ ମାନେ ବି ନାଇଁ ଆସି। ଟିଙ୍ଗୁଡୁ ମାନେ ନାଇଁ ଆସି। ସେ ଦି ବାଟକା ନାଁ ଟିକେ କହିଦିଅନ୍ ଦାଦା, କାଁ କାଁ ନାଁ ଯେ? ସେ ଭୋଜପୁର ନାଁ ଲୋକେଶ, ଆର୍ ଗୁଟେ ସେ ଖେଡ଼ଖେଡ଼ଟା ହଉଛେ ସେ ଜଗଦୀଶ। ଏଇଟା ମେରିଗୋଲ୍ଡ ବିସ୍କୁଟ ଲାଗି ଘରେ ହେଇଯାଇଛନ୍। ଜଗଦୀଶ। ଏଇଟା ଆମର ଦାଦାର ନୂଆ ସାଙ୍ଗ ଗୁଟେ। ନୂଆ ସାଙ୍ଗ। ଜୁନା ସାଙ୍ଗ, ଦାଦାର ବହୁତ ପୁରୁଣା ଦୋସ୍ତ ହନ୍। ପୁରା ଲଟକିଥିସନ୍ ସବୁବେଲେ। ଧରିଥିସି ନା ହାତକେ ଆଉ ଚାଲୁଥିସି। ହଁ। ମଜି ହଉଯାଛି ବୋଲି ଖେଡ଼ ଖେଡ଼ୁ ଲୋକ। ତ ଦାଦା ଆଜି ଆମକୁ ସିଓର ମେରିଗୋଲ୍ଡ ବିସ୍କୁଟ ଗୁଟେ ଖୁଆବେ। ନାଇଁ, ମେରିଗୋଲ୍ଡ ବିସ୍କୁଟ। ଆମେ ଖୁଆମୁ ଦାଦାକେ। ଆମେ ଖୁଆମୁ ନାଇଁ ତ ତୁମେ ଖୁଆବ, ଯିଏ ହେଲେ ଜଣେ ଖୁଆବ ଆମର ଭିତରୁ। ତୁମେ ଆସୁଛ ମାନେ ତୁମେ ଖୁଆବ। ହଁ, ଆମେ ଖୁଆମୁ ତାହେଲେ। ହଁ। ମିଲସି ତ, କେତେ ଟଙ୍କା ମିଲସି? 40 ଟଙ୍କିଆଟା। ଟିକେ କମ୍ ବାଲା ଦେଖ ନା। ହଁ, 10 ବାଲା। 10 ବାଲା। 10 ବାଲା। ହଁ। ଦେଖ ନା, ଆମେ ଖେଡ଼ ଖେଡ଼ୁ ଲୋକ। ହଁ, ଆମେ ଗାବେ, ଚାଲ, ମାର। ମାର। ଦେ ଦେବ। ଗାଅ ତୁମେ, ଗାନା, ଗାନା କିଏ ଗାଇଛେ, ମୁଇଁ କି ତୁମେ? ଗାନା ଗାଅ ଲାଗି। ସତେ, ସତେ। ତ ଦାଦା, ମାନେ କମେଡି ରେକର୍ଡ ହେବା ଯେନ୍ ଯୋଗେଶ ଦାଦା ସାଙ୍ଗେ ଆସିଛନ୍ କରି କି ଆର୍ କାଣା? ବୁଲି ଆସିଛୁ। ହଁ। ବ୍ଲଗ ବନେଇଛନ୍। ହଁ। ଆମର ହୀରାକୁଦ ଦେଖବାର ସପନା ଅଛି। ସପନା ଅଛି ମୋର, ସପନା ନି ହେବା। ସପନା ନାଇଁ, ସେ ବିଲକୁଲ ପୁରା ସାକାର ହେବା ହିଁ ହେବା। କେତେ ଦୂର ଅଛି? ବହୁତ ପାଖେ ଅଛି। ସେ ତାର ଆନ ତ ବାଇକ୍ ନ ସେ। ହଁ। ବହୁତ ପସନ୍ଦ, ବହୁତ ସବ୍ ହୀରାକୁଦ ନାଇଁ ଦେଖବାର୍। ଇତରା ଦେଖିଦେବ, ଏତେ 3 ଦିନ ରହିବ ଆଉ। ସେଦିନ 5 ଦିନ ରହିନୁ ନାଇଁ କି? ଓହୋ। ବୋଲେ କେନୁ ସୁଟିଂ କର? ସଙ୍ଗୀ କମେଡି। ଏନ ଆସେ, ବସ୍ ଷ୍ଟାଣ୍ଡ ଲଗେ ଆସେ। ଓହୋ। କମେଡି ଭିଡିଓ କି? ଫିଲ୍ମ। ଫିଲ୍ମ। ତ ତାଙ୍କୁ ଆମେ ପୁରା ମାନେ କି କେତେ ଖରା ହଉଛେ, ଗଛ ତଲେ ଠିଆ ହେଇକି କରୁଛୁ, ଗରମ ହଉଛେ ବହୁତ ଜୋର ପୁରା। ଆଉ କାଣା କରିବୁ? ତ ଭିଡିଓ ଭଲ୍ ଲାଗୁଛେ ହେଲେ ଲାଇକ୍ କରିଦେବେ ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ ଆର୍ ଘଣ୍ଟି କେ ବଜେଇ ଦେବେ ଆଉ ମୋର୍ ବହେନ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିବେ। ବଢ଼ିଆ ବଢ଼ିଆ ଭିଡିଓ ଆନୁଛନ୍ ଆର୍ ଗୁରା ବି ଦିଛନ୍। ତ ଭଲ୍ ତ ଲାଗ୍ବା ନା, କେନ୍ତା ନାଇଁ ଲାଗ୍ବା? ଇ ମୁହଁକେ ଦେଖାବ ତ ଭଲ୍ ଲାଗ୍ବା ନା, ମୁହଁକେ ଦେଖାଲେ ହସି ଦେଲେ ଭଲ୍ ଲାଗ୍ସି। ତ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିବେ ନାଇଁ ଭୁଲବେ। ଆଉ ଗୁଟେ ସବସ୍କ୍ରାଇବ୍, ଦୁଇଟା ସବସ୍କ୍ରାଇବ୍ ହେଇଗଲେ ବି ଆମର୍ ବହେନ୍ ଖୁସି ହେଇଯିବେ। ତ ଟିକେ ସବସ୍କ୍ରାଇବ୍ କରିଦେବେ ଆରୁ ବଢ଼ିଆ ବଢ଼ିଆ ଭିଡିଓ ଆନୁଥିବେ, ଇଆଡ଼େ ଟିକେ ଦେଖା, ଆନୁଥିବେ କେନ୍ତା? ହଁ, ଆନୁ, ଆନୁ, ଜରୁର ଆନୁ। ଆନବେ। ତ ବଢ଼ିଆ ବଢ଼ିଆ ଭିଡିଓ ଆନବେ, ତ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ଆଉ ଦାଦା ସପୋର୍ଟ କରିଛନ୍ ମାନେ ଫେମସ୍ ହବାର ପୁରା ଚାନ୍ସ ଥାଏ। ଦାଦାଙ୍କୁ ମତେ ହେଲେ ନାଇଁ ପଛେ। କରବେ, ସବସ୍କ୍ରାଇବ୍ କରିଦେବେ। ଆଉ ଏନ୍ତା ଭିଡିଓ ମାନେ ଭଲ୍ ଭଲ୍ ଆନୁଥିବେ। ଲାଷ୍ଟ ଦାଦା ଗୁଟେ ଗାନାଟେ ଗାଇବେ, ଯେନ୍ତି ହେଲେ ବି। ଏ ହେ, ଏତ୍କି ନା। ଭଲ ଗାନା ଗୁଟେ ପୁରା। ଭାଇ, ଭାଇ, ଧରି ତ ଦାଦାକେ ଭଲ। ତ ବାକି ରହିଗଲେ ଆମର ଏତ୍କି ଚିରିଂ ବିଟିଂ। ଆମେ କାଁ କରୁ, ଆମେ ତ କିଛି ନୁହେଁ। ତ ହେ ଗାଇସ୍, ଫାଇନାଲି ଦାଦା ପଲାଲେ, ଆଉ ତାକର ତ ଭିଡିଓ କରବାର ଅଛେ, ତ ଆମେ ଏଇଟା ଏତ୍କି ଠିଆ ହେଇଛେ, ଏଛେନକେ ଆମେ ବି ଘରକେ ଯିମୁ ଆମର। ଆଉ ଇଆଡ଼େ ଫଟୋ ଫୁଟା ହଉଛନ୍ ମାନେ। ତ ଭିଡିଓ କେନ୍ତି ଲାଗଲା ଫ୍ରେଣ୍ଡସ୍ ମାନେ, କମେଣ୍ଟରେ ଜରୁର ବତନ୍ ଆଉ ସବସ୍କ୍ରାଇବ୍ କରୁନ୍ ଭିଡିଓ କେ।